ଛୁଆମାନେ କାଣା ହେଲା ଯେ ଏନ୍ତା ରଡୁଛନ୍, ଟିକେ ୱେଟ୍ କରୁନ୍, ବତଉଛେଁ ମୁଇଁ ଆପଣମାନଙ୍କୁ। ତ ଆଜି ଥିଲା ଗୁରୁ ଦିବସ, ଆଉ ଇଟା ବାବୁ ଘର ସ୍କୁଲ ଛୁଟି ଟାଇମ୍‌ରେ ଇଟା ଡାକିଥିଲେ, ତାକୁ ସୁଜ୍ ଦେବାର ଥିଲା। ତ ମୁଇଁ ଯାଇଥିଲି ବେଲେ ବାବୁ ଦେଖ କେନ୍ତା ଖେଲୁଥିଲା ଯେ। ଆଉ ବାବୁ ଘରକୁ ସୁଜ୍ ଦେଲି ବେଲେ ପିନ୍ଧିକିରି ଫଟୋ ଉଠାବାର ଥିଲା, ହେଲେ ବାବୁ ଜୁତା ମାରଲେ ଆଉ ରହେଲା ନ। ଦେଖୁଛ କେ ସବୁଥିରେ କେନ୍ତା ପଲଉଛି ଯେ। हमको सिखा रिया। ତାପରେ ପିନ୍ଧି ପୁନ୍ଧା ସାରଲା କି ଦେଖ କେନ୍ତା ବୁଲି ପଲେଇଛେ, ଫଟୋ ନାଇଁ ହେଲା। ଆଉ ଇନୁ ଆସିକରି ଛୁଆମାନଙ୍କର ବାଲ୍ ଘିଚୁଛେ, ସାନ ବଡ଼ କାହାକୁ ନାଇଁ ମାନବାର୍ ଆରୁ। ଆଉ ଦେଖ ଇନୁ ଛୁଆମାନେ ବି ତାକର୍ ବି ଛୁଟି ହେଇଥିଲା ନ, ତ ଇ ଛୁଆମାନେ ବି ଦେଖ କେନ୍ତା ବଢ଼ିଆ ଛୁଟି ଯିବାର୍ ଲାଗି ରେଡି ଅଛନ୍। ତାପରେ ଇଆଡ଼େ ଛୁଟି ହେଇଥିଲା ନ ବେଲେ ଆମେ ବି ପଲେଇ ଆଇଲୁ। ଦେଖ ବାବୁ ସମକିର ସାଙ୍ଗେ, ଛୁଆମାନଙ୍କର ସାଙ୍ଗେ ସାଙ୍ଗ ବାଲି କିନ୍ତୁ ବହୁତ ଭଲ୍। नहीं, अभी और सुनिए। अभी मजा आएगा ना भिड़ू। ତ ଇ ଛୁଆମାନଙ୍କୁ ବି ଆଜି ଗୁରୁ ଦିବସରେ ତାକର୍ ଡ୍ରେସ୍, ତାକର୍ ସ୍କୁଲର ଡ୍ରେସ୍ ଆଉ ଜୁତା ଏସବୁ ମିଲିଥିଲା। ହେଥିର୍ ଏମାନେ ଆଜକା ବହୁତ ଖୁସିରେ ଅଛନ୍ ଆଉ ଏଇଟା ମତେ ଦେଖଉଛନ୍, ଆପଣମାନେ ବି ଦେଖିପାରୁଥିବେ। ଦେଖ ବହୁତ କେନ୍ତା ଖୁସିରେ ଅଛନ୍ ଯେ। ତ ଫେର୍ ଦେଖାମା ନୂଆ ଗୁଟେ ମିନି ବ୍ଲଗ୍‌ରେ। ବାଏ।